ଇଟା ଆମେ କର୍ମା ଛୋଲେ ଚନା ତରକାରୀ। ଚାଲ ଫେର୍ ଛୋଲେ ଚନା ସିଝେଇ ସୁଝା ଦେମା, ଆଉ ଛୋଲେ ଆଲୁ ଚନା ତରକାରୀ ରାନ୍ଧମା। ଟମାଟୋ, ପିଆଜ୍ ଇଟା ମିଲିଗଲେ ଆମେ ତାର୍ ପରେ ଚନାକେ ପକେଇଦେମା, ଛୋଲେ ଚନାକେ ପକେଇଦେମା, ଆଉ ଚନା ତରକାରୀ ରାନ୍ଧିଦେମା। ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ନୂଆ ଥିଲେ ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ। ତାର୍ ପରେ ଆମେ ମିର୍ଚା ଗୁଣ୍ଡ ପକେଇଦେମା, ହଲ୍ଦି, ତାର୍ ପରେ ଲୁଣ ପକେଇଦେମା। ତାର୍ ପରେ ଢାକିଦେମା। ତାର୍ ପରେ ଚନାକେ ପକେଇଦେମା। ଏନ୍ତା ଚନା ମସଲା ତ ଆପଣମାନେ ରୁଟି, ପରଠା ଆଉ ପୁରୀ ସାଙ୍ଗେ ବି ଖାଇପାରବେ ଏନ୍ତା ଚନା ମସଲା। ମୁଇଁ ଝୋଲ୍ ଟିକେ ଦେଇଦେମି, ପାଏନ୍ ଦେଇଦେମି, ଝୋଲ୍ ଝୋଲ୍ କରିଦେମି। ତାର୍ ପରେ ଆମେ ପାଏନ୍ ପକେଇଦେମା। ହେଇଗଲା ଆମର୍ ଛୋଲେ ଚନା ତରକାରୀ ରେଡି। ଛୋଲେ ଚନା ଆର୍ ବଡ଼ି ମିଶେଇଥିଲି, ହେଇଗଲା ଆମର୍। କେନ୍ତା ହେଲା ଯେ କହେବେ ଫ୍ରେଣ୍ଡ କମେଣ୍ଟରେ। ଇଟା ଆମର୍ ରାତିଆସାର୍ ଖାନା ଆଜି ହେଲା ଭାତ ଆଉ ଛୋଲେ ଚନା ତରକାରୀ।